ସମସ୍ତଙ୍କ ଘରେ ଘରେ ଲାଇଟ୍ ୟୁଜ୍, ଯେତେବେଲେ ଲାଇଟ୍ ୟୁଜ୍ କରୁଛନ୍ ଆପଣ ମାନେ, ପ୍ରତି ମାସେ ଟଙ୍କା ବାନ୍ଧୁଛନ୍, ପ୍ରତି ମାସେ ଲାଇନ୍ ବିଲ୍ଟା ଆପଣଙ୍କର କି ରିସିଭ୍ ହଉଛେ। ହେଲେ ସରକାର ବହୁତ ସୁବିଧା କରିଦେଇଛନ୍, ଯେନ୍ଟା ଟାଟା ପାୱାର କମ୍ପାନୀ ଓଡ଼ିଶାରେ ଆସଲା ପରେ ବହୁତ ଲାଇନ୍ଟା ଠିକ୍ ରହୁଛେ, ହେଲେ ଲାଇଟ୍ ବିଲ୍ଟା ଟିକେ ଅଧିକ ହଉଛେ, ଟଙ୍କାଟା ଟିକେ ଅଧିକ ନଉଛେ। ହେଲେ ଆପଣ ଦେଖିବେ ହେଲେ ଅନ୍ୟ କମ୍ପାନୀ ଥ୍ରୁ ଟାଟା ପାୱାର ଠିକ୍ ଅଛେ। ଆପଣ ମାନେ ଚାହିଁଲେ ଆପଣ ହ୍ୱାଟ୍ସଆପ୍ ମାଧ୍ୟମରେ ତାର ଲାଭଟା ଉଠେଇ ପାରବେ। ଆପଣ ମାନେ ଘରେ ବସିକରି ଲାଇଟ୍ ବିଲ୍ର ପ୍ରତି ମାସେ କେତେ ଟଙ୍କା ହଉଛେ, କେତେ ଟଙ୍କା ଆପଣଙ୍କର ଦେବାକେ ପଡ଼ବା, ସବୁ କିଛି ଜାନି ପାରବେ। କିମ୍ବା ଆପଣଙ୍କର ଗାଁରେ ଯଦି ବିଜଲୀ କାଟ ହଉଛେ, ଲାଇନ୍ ସବୁବେଳେ ଲାଇଟ୍ କଟୁଛେ ବୋଇଲେ ବି ଆପଣ ଅଭିଯୋଗ କରବେ, କମ୍ପ୍ଲେନ କରିପାରବେ। ଦେଖୁନ୍, ତାର ହ୍ୱାଟ୍ସଆପ୍ ନମ୍ବର ଅଛେ। ସର୍ବପ୍ରଥମେ ଆପଣଙ୍କର ମୋବାଇଲର ହ୍ୱାଟ୍ସଆପ୍ ନମ୍ବର ସେଭ୍ କରିନେବେ, ତାପରେ ସମସ୍ୟାର ସମାଧାନ କେନ୍ତା କରିବେ ମୁଇଁ ଦେଖେଇ ଦଉଛେ ଆପଣକେ। ଦେଖୁନ୍, ହ୍ୱାଟ୍ସଆପ୍ ନମ୍ବର ହଉଛେ ସହାୟତା ଏବେ ଆପଣଙ୍କ ହାତ ପାହାନ୍ତାରେ, ଆପଣଙ୍କର ପାଖେ ସବୁ ହ୍ୱାଟ୍ସଆପ୍ ମାଧ୍ୟମ ସବୁଟା, ଆପଣ କୌଣସି ଯିବାର ନି ପଡ଼େ। ଆମର ହ୍ୱାଟ୍ସଆପ୍ ନମ୍ବର ହଉଛେ 8114393836। ଆର୍ ଥରେ କହି ଦଉଛେଁ, 8114393836କୁ ହ୍ୱାଟ୍ସଆପ୍ରେ ଏବଂ ତୁରନ୍ତ ସମସ୍ୟାର ସମାଧାନ କରନ୍ତୁ। ହ୍ୱାଟ୍ସଆପ୍ରେ ସେଭ୍ କରିଦେବେ ଆଉ ହାଏ ଲେଖିକିରି ସେଣ୍ଡ କରବେ। ମୁଇଁ ଆପଣକେ ଆଗକେ ଦେଖେଇ ଦଉଛେ, ଆପଣମାନେ କେନ୍ତା କରି ତାର ବ୍ୟବହାର କରବେ। ଇ ନମ୍ବର ସେଭ୍ କରି ସାରିଲା ପରେ ଆପଣ ହ୍ୱାଟ୍ସଆପ୍କେ ଯିବେ। ହ୍ୱାଟ୍ସଆପ୍ ଗଲା ପରେ ଆପଣଙ୍କର ମୋବାଇଲର ହ୍ୱାଟ୍ସଆପ୍ ଓପନ୍ କରବେ। ଓପନ୍ କଲା ପରେ ଦେଖୁନ୍, TPWL deal WhatsApp ତାର ମାନେ ଓପନ୍ ହେଇଯିବା। TP Western Odisha Distribution Limited, green tick ପ୍ରକାର ଆସିଯିବା। ଆପଣ ଜାନବେ ଯେ ଏଟା କମ୍ପାନୀର ବୋଲି ଜାନି ଧ୍ୟାନ ଦେବେ। ତାପରେ ଦେଖୁନ୍, ଲେଖା ହେଇଛେ, ଇନ ମେସେଜ ସେଣ୍ଡ କରବେ, ହାଇ ଲେଖବେ। ସର୍ବପ୍ରଥମେ ହାଇ ଲେଖିରେ ଆମେ ଯାହାକେ ଦେଖୁନ୍, ଆମର ସାଙ୍ଗସାଥି ଯେନ୍ତା ହାଇ ଲେଖି ସେଣ୍ଡ କରୁଛନ୍, ସେଣ୍ଡ ଉପରେ କ୍ଲିକ୍ କରବେ। ହାଇ ଲେଖିଦେବେ, ହାଇ ଲେଖିରେ ସେଣ୍ଡ କରବେ, ସେଣ୍ଡ ଉପରେ କ୍ଲିକ୍ କରବେ। କଲା ପରେ ରିପ୍ଲାଏ ହେବା। ଦେଖୁନ୍, ଲେଖା ହେଇଛେ ଇନେ "Welcome to TPWL", ଯେନ୍ଟା କି ହଉଛେ ଆମର ପଶ୍ଚିମ ଓଡ଼ିଶାର ଲାଗି, ସେଥିଲାଗି TPWLDL ଲେଖା ହେଇଛେ। ପ୍ଲିଜ୍ ୱେଟ୍, ଆପଣ ଲାଇଟ୍ ବିଲ୍ର ଇଟା ହଉଛେ, ଆପଣ ଧ୍ୟାନ ଦେବେ, ଇଟା ହଉଛେ କନଜ୍ୟୁମର ନମ୍ବର, ଯେନ୍ଟା କି 12 ଡିଜିଟ୍ର କନଜ୍ୟୁମର ନମ୍ବର ରହେସି। ଆପଣଙ୍କର ବିଲ୍ର ଯେନ୍ ବିଲ୍ ରିସିଭ୍ ମିଲସି, ସେଠିରେ SCNO number ଲେଖା ଅଛି। କାଣା ଲେଖା ଅଛି ଦେଖୁନ୍, ମୁଇଁ ଲେଖି ଦଉଛେଁ, SCNO number ଲେଖା ଅଛି। SCNO ଲେଖିରି ଇନେ ନମ୍ବର, 12 ଡିଜିଟ୍ ନମ୍ବର ଥିସି, ସେ ନମ୍ବରକେ ଆପଣ ଫିଲ୍ଅପ୍ କରବାର ପଡ଼ବା। ଏନେ ଦେଖୁନ୍ ଲେଖା ହେଇଛେ, ଏନେ ଲେଖା ହେଇଛେ, "Please select option below"। ଇ ବିଲୋ ଉପରେ ଏନେ ଯେନ୍ ସିଲେକ୍ଟ କରବେ, ଇ ଜାଗାରେ ଦେଖୁନ୍, ସିଲେକ୍ଟ ଉପରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଦେଖୁନ୍, ବହୁତ ପ୍ରକାର ଅପସନ୍ ଓପନ୍ ହେଇଯିବା। ବିଲ୍ ଇନଫୋ ବା ଆପଣ ପଇସା ସେଣ୍ଡ ବି କରିପାରବେ, ଆପଣ ଜମା ବି କରିପାରବେ, ବିଲ୍ ରିସିଭ୍ କରିପାରବେ, OPT in for e-bill, ଆପଣ ଇ-ବିଲ୍ ବି ଜେନେରେଟ୍ କରିପାରବେ। ପାୱାର ଆଉଟେଜ୍, ଯଦି ବି ଆପଣଙ୍କର ଗାଁରେ ପାୱାର କଟ୍ ହଉଛେ ବୋଇଲେ ବି ଆପଣ କମ୍ପ୍ଲେନ୍ କରିପାରବେ। ନୋ ପାୱାର ସପ୍ଲାଇ, ଆପଣଙ୍କର ଗାଁରେ ପାୱାର ସପ୍ଲାଇ ନି ନା ବୋଇଲେ ବି କମ୍ପ୍ଲେନ୍ କରିପାରବେ। କମ୍ପ୍ଲେନ୍ ଷ୍ଟାଟସ୍ ବି ଦେଖିପାରବେ। ଅପଡେଟ୍ ମୋବାଇଲ ନମ୍ବର, ଏନେ ଗୋଟେ ଧ୍ୟାନ ଦେବେ, ଆମର ଯେତେ ବି ଆମର ଇଲେକ୍ଟ୍ରିକ୍ ବ୍ୟବହାର କରୁଛନ୍ ଯେତେ ଉପଭୋକ୍ତା ମାନେ, ତାଙ୍କର ଧ୍ୟାନ ଦେବେ। ଅପଡେଟ୍ ମୋବାଇଲ ନମ୍ବର, ଆପଣ ମାନେ ସମସ୍ତେ ଇ ମୋବାଇଲ ନମ୍ବରକେ ଅପଡେଟ୍ କରିନେବେ। ଟାଟା ପାୱାର କମ୍ପାନୀ ସହିତ ଆପଣଙ୍କର ମୋବାଇଲ ନମ୍ବର ଅପଡେଟ୍ ହେଲେ ପ୍ରତି ମାସେ କେତେ ଟଙ୍କା ବିଲ୍ ତାମାନେ ଜେନେରେଟ୍ ହଉଛେ ଜାନିପାରବେ, କେତେ ବିଲ୍ ଆପଣ ଜମା ଦେଲା ରିସିଭ୍ ହେବା ଟଙ୍କା ଆପଣ ବିଲ୍ ଆସିବା ସେଟା ଜାନିପାରବେ। ତାପରେ ଦେଖୁନ୍, ଲେଖା ହେଇଛେ ଡୁପ୍ଲିକେଟ୍ ବିଲ୍। ଆମେ କାଁ କର୍ମା? ଡୁପ୍ଲିକେଟ୍ ବିଲ୍ ଉପରେ କ୍ଲିକ୍ କର୍ମା। ଆମେ ଜାନବାର ଅଛି ଆମର ଇ ମାସେ କେତେ ଟଙ୍କା ଆଉଛି ବୋଲି। ଡୁପ୍ଲିକେଟ୍ ବିଲ୍ ଉପରେ ଦେଖୁନ୍ ଲେଖା ହେଇଛେ, ସାଇଡ୍ରେ ଗୋଟେ ଦେଖୁନ୍ ଗୋଲ ଲେଖା ହେଇଛେ, ଟିକ୍ କରବେ। ଟିକ୍ କଲା ପରେ ସେଣ୍ଡ ଉପରେ କ୍ଲିକ୍ କରବେ। "Enter your 12 digit consumer account number"। ମୁଇଁ କହିଥିଲି ଆପଣକେ, ଆପଣଙ୍କର SCO ନମ୍ବରରେ 12 ଡିଜିଟ୍ର ଆକାଉଣ୍ଟ ନମ୍ବର ଲେଖା ହେଇଛେ, ସେ ଆକାଉଣ୍ଟ ନମ୍ବରକେ ଇନେ ଇ ବକ୍ସ ଭିତରେ ଫିଲ୍ଅପ୍ କରବେ। ଇ ବକ୍ସ ଭିତରେ ଫିଲ୍ଅପ୍ କରିକିରି ଆପଣ ସେଣ୍ଡ କରବେ। ଚାଲନ୍, ମୁଇଁ ଭରିକିରି ଦେଖେଇ ଦଉଛେ ଆପଣକେ। ଯେତେବେଲେ 12 ଡିଜିଟ୍ର କନଜ୍ୟୁମର ନମ୍ବର ଦେଇ ସାରିଲା ପରେ, ସେଣ୍ଡ କଲା ପରେ ଦେଖୁନ୍, ଇ ପ୍ରକାର ବିଲ୍ଟା ଜେନେରେଟ୍ ହେଇଯିବା। ବିଲ୍ରେ ଦେଖୁନ୍, ଆପଣଙ୍କର ପ୍ରତି ମାସେ ପେମେଣ୍ଟ କରୁଛନ୍ କି ନି, କି ଆପଣଙ୍କର କେତେ ଟଙ୍କା ଏରିୟର ଅଛି, କେତେ ଟଙ୍କା ବାକି ଅଛି, ସବୁ ଜାନି ହେବା, ଆପଣ ଜାନିପାରବେ। ଆଉ ଯଦି ବି ଆପଣଙ୍କର ପ୍ରତି ମାସେ ଯେନ୍ ପେମେଣ୍ଟଟା ଅଛେ, ଆପଣ ଚାହିଁଲେ ଅନଲାଇନ ମାଧ୍ୟମରେ ଯଦି ପେମେଣ୍ଟ କରବେ ବେଲେ ଆପଣକେ ରିୱାର୍ଡ ମିଲବା। 130 ଟଙ୍କା, 40 ଟଙ୍କା ମାସେ ଅଛେ ବେଲେ ଆପଣକେ 120, 110 ଟଙ୍କା ଦେବାର ପଡ଼ବା। ଆପଣ ରିୱାର୍ଡ ବି ପାଇପାରବେ, କ୍ୟାସବ୍ୟାକ୍ ପାଇପାରବେ। ଆପଣ ମାନେ ଚାହିଁଲେ ଏଇ ପ୍ରକାର ଲାଇନ୍ ବିଲ୍, ଇଲେକ୍ଟ୍ରିକ୍ ବିଲ୍ଟା, ଡୁପ୍ଲିକେଟ୍ ବିଲ୍ ବାହାର କରିକିରି ନିଜେ ଜାନିପାରବେ, ଦେଖିପାରବେ। ଆଶା କରୁଛେ ଆମର ଭିଡ଼ିଓ ଆପଣମାନକେ ପସନ୍ଦ ଆସୁଥିବା। ଆମର ଭିଡ଼ିଓ ଆପଣମାନକେ ପସନ୍ଦ ଆସିଲା, ଆମର ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରବେ, ଆମର ଚ୍ୟାନେଲ୍ ସବସ୍କ୍ରାଇବ୍ କରବେ। ଧନ୍ୟବାଦ, ନମସ୍କାର।